ଜୟ ମା ସମଲେଇ। ଭାଇ ଭଉଣୀମାନଙ୍କୁ ସମସ୍ତଙ୍କୁ ମୋର୍ ଜୁହାର। ଆଜି ଯେନ୍ ଆପଣମାନେ ଭିଡିଓଟା ଦେଖୁଛନ୍, ଇ ଭିଡିଓଟା ଗୁଟେ ଉଦ୍ଦେଶ୍ୟ ନେଇକରି ବନାଯାଇଛେ। ଆଉ ଇତାର୍ ପଛେ ଅଛନ୍ ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ସେମାନେ ଯେନ୍ ଆମର୍ କାଳିଆ ଯୋଜନା ଆରମ୍ଭ କରିଥିଲେ, ସେତାର୍ ଭିତରୁ ଯେନ୍ ଭୂମିହୀନ ଚାଷୀକୁ ଯେନ୍ ଦଉଥିଲେ ବର୍ଷକୁ ବା ଯେନ୍ 12,500 ଟଙ୍କା ଦଉଥିଲେ, ସେତୁ ମୁଇଁ ପହେଲା 5,000 ଟଙ୍କା ପାଇଥିଲି 2019 ମସିହାରେ। ସେ ଭୂମିହୀନ ଯେନ୍ ଦେଲେ, ତାହାକେ କିଛି ଉପଯୋଗ କରବାର୍ ଲାଗି ମୁଇଁ ତ ପଢ଼ା ଲେଖା ହେଁ, ଲେକିନ୍ ହେତେ ବି ପଢ଼ା ଲେଖା ନୁହେଁ। ଯେତେବେଲେ ସରକାର ଦେଇଛନ୍ ସେ ପଇସାକେ, ସେ ଟଙ୍କାକେ, ତାକେ ମୁଇଁ ଭଲ୍ କରି ବିନିଯୋଗ କରିମି, ଭାରି ଅସୁବିଧାରେ ଚଲୁଥିଲି। ଆଉ ତାଙ୍କର୍ ସେ 5,000ରେ ମୁଇଁ କିଛି ଟଙ୍କା ମିଶେଇ କରି ପହେଲା ତିନିଟା ଘୁଷୁରୀ ଆନଲି, ଗୁଟେ ଅଣ୍ଡିରାଟା ଆଉ ଦୁଇଟା ମାଇ। ଆଉ ତାଙ୍କର୍ ଦୟାରୁ ତାକୁ ମୁଇଁ ଆଜି ଏତେ ବଡ଼୍ ଘୁଷୁରା ଫାର୍ମ ବନେଇ ପାରିଛେଁ। ଆଉ ରିସେଣ୍ଟଲି ମତେ ଇ ଆମର୍ 2021 ମେ 14-15 ତାରିଖ ଭିତରେ ମତେ ମାତ୍ର ଟଙ୍କା 2,500ଟା ମିଲିଛେ। ଆଉ ସେମାନେ ଯେନ୍ କାଲିଆ ଯୋଜନାରେ ଭୂମିହୀନ ଚାଷୀଙ୍କ ପାଇଁ ଯେନ୍ ଅବଦାନଟା ଦେଇଛନ୍, ତାଙ୍କର୍ ଦୟାରୁ ଆଜି ମୁଇଁ ଇ ଫାର୍ମଟା ଦେଇପାରିଛେଁ। ଆପଣମାନେ ଦେଖୁଥିବେ, ଘୁଷୁରୀମାନେ ବହୁତ ବଢ଼ିଆ ନସଲ। ଇ ନସଲକେ ହାମସା ବୋଲିକରି କହେସନ୍। ଆଉ ମୁଇଁ ଚାହୁଁଛେଁ, ଯେନ୍ ଦିନୁ ଆମେ ଘୁଷୁରୀ ରଖ୍ଲା ଦିନୁ ହେଲା, ମତେ ବର୍ଷେ 1.5 ବର୍ଷେ ବହୁତ କିଛି ତକଲିଫ ହେଲା। ବର୍ତ୍ତମାନ ଟିକେ ଟିକେ ସେତୁ କିଛି ଦୁଇ ପଇସା ମୁଇଁ ରୋଜଗାର କରୁଛେଁ, ମୋର୍ କୁଟୁମ୍ବକେ ମୁଇଁ ଭରଣ ପୋଷଣ କରିପାରୁଛେଁ। ଆରୁ ପହେଲା ଇ ଯେନ୍ ଦେଖୁଛନ୍, ଇଟା ପହେଲା ପିଲ୍ ଥିଲା, ପହେଲା ଆନିଥିଲି ଗୁଟେ ଅଣ୍ଡିରାଟେ। ଆଉ ବାଉଣ୍ଡ୍ରି ପହେଲା ଇଟା ଏନ୍ତା ଥିଲା, ଜାଲି ବାଉଣ୍ଡ୍ରି ଦେଇଥିଲି, ଗଛ୍ ପିଟିଥିଲି। ଆଉ ଇ ଯେନ୍ ଅଣ୍ଡିରା ଦେଖୁଛନ୍, ଇ ଅଣ୍ଡିରାକେ ମୁଇଁ ବିକଲି, 17,000କେ ବିକିଥିଲି। ଆଉ ସେ ପଇସା ତୁ ମୁଇଁ ବାଉଣ୍ଡ୍ରି ଇଟା ଦେଇଛେଁ। ତାପରେ ବାଉଣ୍ଡ୍ରି ଏନ୍ତେ ଦେଇଛେଁ। ଆଉ ସରକାର ଯଦି ଇ ତାକେ ଭିଡିଓକେ ଦେଖିକରି ମତେ କିଛି ସହଯୋଗ କଲେ ବା କୌଣସି ହିସାବେ ମତେ ଲୋନ୍ ଫାଇନାନ୍ସ କଲେ, ମୁଇଁ ବଡ଼ କରି ଇ ଘୁଷୁରୀ ଫାର୍ମକେ ବଢ଼ାବାର୍ ଲାଗି ଚାହୁଁଛେଁ। ଆଉ ବଢ଼ାଲେ ଇଥି ନିଶ୍ଚୟ ତାମାନେ ପାଞ୍ଚଟା ଫ୍ୟାମିଲି ଚଲିପାରବେ, ପାଞ୍ଚଟା ପରିବାର। ଆଉ ଏଛେନ୍ ବାଉଣ୍ଡ୍ରି ଆମର୍ ଇ ଟାଇପ୍ର ଅଛନ୍, ଯେନ୍ଟାକି ତାମାନେ ବାହାରେ ବହୁତ ରହିଯାଉଛନ୍ ଘୁଷୁରାମାନେ। ବଡ଼ ବଡ଼ ଘୁଷୁରା ଯେନ୍ ବଢ଼ିଗଲେନେ ସେମାନେ ଚାବୁଛନ୍ ସାନ୍ ସାନ୍ ଛୁଆକୁ, ତେଣୁକରି ବାହାରେ ରଖି ଦିଆଯାଇଛେ। ବହୁତ ଅସୁବିଧା। ଭୂମିହୀନ ସ୍କିମ୍ରେ ଦିଆଯାଇଛେ ଇଟା ମତେ, ମୋର୍ନ ଜାଗା ବାଡ଼ି ନାଇଁ, ତେଣୁ ଗୁଟେ ଗଭର୍ନମେଣ୍ଟ ପ୍ଲଟ୍ରେ ମୁଇଁ ଗୁଟେ ଏନ୍ତେ ଝୁପଡ଼ି ମାରିଛେଁ, ଗୁହାଲ୍, ଆଉ ଏନ୍ତା ବାଉଣ୍ଡ୍ରିଟେ ଦେଇଛେଁ। ଇଟା ସେ ବାଉଣ୍ଡ୍ରି ଦେଖୁନ୍ ଆପଣମାନେ, ଇହାଦେ ଦିଆହେଇଛେ ରିସେଣ୍ଟଲି, 2-2.5 ମାସ୍ ହଉଛେ। ଆଉ ଏଛେନ୍ 2,500 ଟଙ୍କା ଯେନ୍ ପାଇଛେଁ, ସେଥି ତ କୌଣସି ବାଉଣ୍ଡ୍ରି ଦେଇ ନାଇଁ ବୋନ୍ ଏତ୍କି, ଫିର୍ ବି କେହନି ଆଡ଼ୁ ଲାଗ୍ ଭାଗ୍ କରି କରି ଆଉ ଗୁଟେ ବାଉଣ୍ଡ୍ରି ଦେବାର୍ ଲାଗି ମୁଇଁ ଚାହୁଁଛେଁ। ମୁଇଁ ତ ଆପଣମାନଙ୍କୁ ଇଟା ନାଇଁ କହେବାର୍ କି ତାନେ ମୋର୍ ଭିଡିଓ ଦେଖୁନ୍ ଆଉ ତାନେ ସବସ୍କ୍ରାଇବ୍ କରୁନ୍, ଲାଇକ୍ ଦଉନ୍ ବୋଲିକରି, ଖାଲି ଇଟା ସେୟାର କରିଦଉନ୍ ଯେ ଯେନ୍ତା କି ଆମର୍ ସରକାର ଜାଣିପାରବେ କଥାକେ ଆଉ ମତେ କିଛି ସହଯୋଗ କରବେ। ଆଉ ମୁଇଁ ଯେତ୍କି ଏତ୍କି ଦିନ ହେଲା, ମତେ 2 ବରଷ ଇଟା ହେଇଯିବା ଜୁଲାଇ ମାସେ ମତେ ଇ ଘୁଷୁରା ରଖବାର୍। ମୋର୍ ଇ 2 ବରଷ ଭିତରେ ଏତ୍କି ଏକ୍ସପିରିଏନ୍ସ ମୁଇଁ କହିପାରମି ଯେ ଘୁଷୁରାରେ ବହୁତ ବେନିଫିଟ୍ ଅଛେ, ଯେନ୍ଟାକି ମୋର୍ନ ଅର୍ଥ ନାଇଁ ହେବାର୍ ଲାଗି, ନାଇଁ ହେବାର୍ ବୋଲିକରି ଟଙ୍କା ପଇସା ଆଜି ମୁଇଁ ତାମାନେ ଦବିକରି ରହିଯାଇଛେଁ। ନାହେଲେ ମୋର୍ନ ଯେତ୍କି ବି ବୁଦ୍ଧି ଅଛେ, ସେ ବୁଦ୍ଧିକେ ମୁଇଁ ଉପଯୋଗ କରିକରି ନିଶ୍ଚୟ ତାମାନେ ମୁଇଁ ଆଗ୍କେ ବଢ଼ି ପାରମି ବୋଲିକରି ମୋର୍ ଆଶା ଭରସା ଅଛେ। ଲେକିନ୍ ଆମର୍ ନବୀନ ସରକାର ବର୍ତ୍ତମାନ ଯେନ୍ ଅଛନ୍, ସେମାନେ ବହୁତ ବଢ଼ିଆ ସ୍କିମ୍ରେ ଇଟା ଦେଇଛନ୍। ସେମାନେ ଇ ମୋର୍ ଭିଡିଓକେ ଆଉ ମୋର୍ କଥାକେ ଶୁନିକି ଯଦି ଭାବବେ କିମ୍ବା ଯିଏ ବି ତାନେ ଆପଣମାନେ ପାରୁଛନ୍, ମତେ କେନ୍ତେ କରି ସରକାରନୁ ଭଲ୍ କରି ଲୋନ୍ ଟିକେ 5-7 ଲାଖ୍ ଟଙ୍କା ମିଲତା ବେଲେ ମୁଇଁ ଭଲ୍ କରି ମୋର୍ ଇ ବିଜନେସ୍କେ ବଢ଼ାବାର୍ ଲାଗି ଚେଷ୍ଟା କରମି। ଆଉ ଆପଣମାନେ ଯଦି ଇଏ ଯେନ୍ ବେଲେ ମତେ ସହଯୋଗ କରବାର୍ ଲାଗି ଗଭର୍ନମେଣ୍ଟ ଠାନେ ଟିକେ ଅପିଲ୍ କରୁନ୍ ଆଉ ସେୟାର କରୁନ୍, ଯେନ୍ତାକି ମୁଇଁ ଭଲ୍ କରି କରି ପାରମି। କୁଟୁମ୍ ତ ମୁଇଁ ଚଲମି ହିଁ ଚଲମି, ତାର୍ ସାଙ୍ଗେ ଚାର୍ ପାଞ୍ଚଟା ପରିବାର ବି ଭଲ୍ କରି ଚଲି ପାରବେ। ଆଉ ଦେଖୁନ୍, କେତେ ସୁନ୍ଦର ଇଟା ଆମର୍ ଛୁଆମାନେ ଦେଇଛନ୍। ଇ ମାଇଟା ଆଠଟା ଛୁଆ ଦେଇଛେ ପହେଲା ବେଞ୍ଚରେ। ଆଉ ବହୁତ ବଢ଼ିଆ ବି ସକଲା, ଇ ମାଇଟା ସକଲୁଛେ ବି। ଆଉ ଏତ୍କି କହିକରି ମୁଇଁ ଭିଡିଓକେ ବନ୍ଦ କରୁଛେଁ। ହଁ ତ ଭାଇମାନେ, ମୁଇଁ ହଉଛେଁ ସମ୍ବଲପୁର ଜିଲ୍ଲା, ଆଉ ମୋର୍ ଘର୍ ହଉଛେ କବରାପାଲି, ମୋର୍ ଥାନା ସିନ୍ଦୁରପଙ୍କ ସଦର। ରହୁଛେଁ, ଜୁହାର। ମା ସମଲେଇଙ୍କର କୃପାତୁ ମୋର୍ ଫାର୍ମଟା ଭଲ୍ କରି ଚଲୁଛେ। ଆଉ ସେ ଜଗତର ନାଥ ଜଗନ୍ନାଥଙ୍କ ଆଶୀର୍ବାଦରୁ ବର୍ତ୍ତମାନ ମୁଇଁ ଭଲରେ ଅଛେଁ। ଆଉ ଆପଣମାନେ ଇ ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଟିକେ ଦେଖି ପକଉନ୍। ହଉ, ରହୁଛେଁ।